ଜୟ କୋଶଲ, ସମକୁ ମୋର୍ ଜୁହାର। ଆଏଜ୍ ଯାଇଛୁଁ ଆମେ ଘଣ୍ଟେଶ୍ୱରୀ ବୁଲି ଯାଇଛୁଁ, ଆମେ ଦେଖି ଯାଇଛୁଁ, ମା'ର୍ ଦର୍ଶନ ପାଇବାର୍ ଲାଗି ଯାଇଛୁଁ ଆମେ ବୁଲି। ଏନିର୍ ପାଏନ୍ ପବନ ପୁରା ପାଏନ୍ ଝରଣା, ଯେନ୍ତା ପାଏନ୍ ଯାଉଛେ ପୁରା ନାଇଁ କହନ, ଭଲ୍ ଭଲ୍ ସିନ୍ ଅଛେ। ଦେଖିକରି ତମକୁ ଯେନ୍ତା ଖୁସ୍ ଲାଗିଯିବା, କେନ୍ତା ସୁନ୍ଦର ଜାଗା ଦେଖୁନ୍, ଇଟା ପାଏନ୍ ଯାଉଛେ। ଆଉ ତମକୁ ବି ଭଲ୍ ଲାଗ୍ବା, ସଭେ ବୁଲି ଆସ୍ବ। ଦେଖିପାରବେ ଇନୁ ମାକଡ଼ ମାନେ ଅଛନ୍ ଭି ଇନୁ କେତନି କେତେ ପାସେ ପାସେ। ବହି ପଢୁଛନ୍, ଇଟା ଅଛନ୍ ଆମର୍ ମାକଡ଼, ଲେଖା ଲୁଖି କରୁଛନ୍। ଇଟା ଗୁଟେ ଛୁଆଟା, ଆମର୍ ଛୋଟ୍ଟା ଗୁଟେ ଅଛନ୍। ଦେଖିବେ, ଇଟା କଥା ହଉଛନ୍ ଆମର୍। ଗଛକେ ଚଢ଼ିଛନ୍, ଦେଖ, ଗଛକେ ଚଢ଼ିଛନ୍ ଇଟା। କେନ୍ତା ପଲଉଛନ୍ ଦେଖିଲେ ଆମକୁ। ବଡ଼ା ଦିନୁ ଭାବିଥିଲି ଗୋ ମା, ଯିମି ବୋଲି ତୋର୍ ଗୁଡ଼ିକେ। ମୋର୍ ଆଶା ଭାଙ୍ଗି ନାଇଁ ଦେବୁ ଗୋ ମା, ମୁଇଁ ତୋର୍ ଛୁଆ ଭିରୁ ଗୁଟେ।